ଶ୍ରୀ ଜଗନ୍ନାଥ ଫ୍ରେଣ୍ଡସ୍, ଆପଣମାନେ କେନ୍ତା ଅଛନ୍? ମୁଇଁ ତ ଆଶା କରୁଛେଁ ଆପଣମାନେ ବହୁତ ହି ଭଲ୍ ଥିବେ। ତ ମୁଇଁ ମୋର୍ ଶାଶୁ ଘରୁ ମୋର୍ ଘରକେ ପଳେଇ ଆସିଛେନି। ହେଇଗଲାଣି 2 ଦିନ ମୁଇଁ ପଳେଇ ଆସିଲିଣି। ତ ମୁଇଁ ଆସିଛେ ମୋର୍ ସାଙ୍ଗ ଘରକେ। ତ ମୋର୍ ସାଙ୍ଗ ଯେନ୍ଠି ଭଡ଼ା ରହୁଛି, ସେଇ ଏରିଆଟା ଏତେ ସୁନ୍ଦର କୁହନି, ବହୁତ ହି ସୁନ୍ଦର। ଆଉ ତାର୍ ଘର ସାମ୍ନାରେ ଗୋଟେ ବଗିଚା ଅଛି, ତ ଚାଲ ଦେଖେଇବି ସେ ବଗିଚାରେ କି କି ଗଛ ଅଛି। ଚାଲ। ତ ଦେଖିପାରୁଥିବ ଭିଉଟା ପୁରା କେତେ ମସ୍ତ। ମୋର୍ ମୋବାଇଲ ସେତ୍କି ଭଲ୍ ନାଇଁ, ନାଇଁ ତ ବହୁତ ସୁନ୍ଦର ଜାଗାଟା ପୁରା, ବହୁତ ହି ସୁନ୍ଦର ଜାଗାରେ ସେ ରହୁଛି। ମାନେ ଏତେ ସୁନ୍ଦର ଜାଗା ନା, ମାନେ ତମେ ପୁରା ବୁଲଲେ ହିଁ ମାଇଣ୍ଡ ଫ୍ରେଶ ହେଇଯିବା ତମର। ଆଉ ଏତେ ସାରା ଆମ୍ ଗଛ, ବହୁତ ସାରା ଆମ୍ ଗଛ। ଆଉ ଏଇ ଆମ୍ ଗଛରେ ନା ମାନେ ଛୋଟ ଛୋଟ ନାଇଁ, ବହୁତ ହି ବଡ଼ ବଡ଼ ଆମ୍ ଫଳେ, ଆଉ ବହୁତ ହି ମିଠା ସେଇ ଆମଟା। ଆଉ ଏଇ ଗଛଟା ଦେଖୁଛ, ଏଇଟା ପିସ୍ତା ବାଦାମ ଗଛଟା, ଦେଖିପାରୁଥିବ ଏଇଟା ପିସ୍ତା ବାଦାମ ଗଛଟା। ଆଉ ଏଇଟା ବି ଗୋଟେ ଆମ୍ ଗଛ, ବହୁତ ହି ମିଠା। ଏତେ ଛୋଟିଆ ଛୋଟିଆ ଦେଖାଯାଉଛି ସତ ଏଇ ଗଛଟା, ମାନେ ଏତେ ମିଠା, ମାନେ ତମେ ଖାଇଛ ଯଦି ମାନେ ପୁରା ପାଗଳ ହିଁ ହେଇଯିବ। ହାଇବ୍ରିଡ୍, ଏଇଟା ସବୁ ହାଇବ୍ରିଡ୍, ଦେଶୀ ନୁହଁ, ହାଇବ୍ରିଡ୍ ଆମ୍ ସବୁ। ଏ ଆମ୍ ଗଛ ସବୁ ହାଇବ୍ରିଡ୍। ତ ଲିଚୁ ଗଛ ବି ଅଛି, ତମକେ ଦେଖେଇବି। ତ ଏଇଟା ହଉଛି ପଣସ ଗଛ। ପଣସ ବହୁତ ସାରା ଆସିଥିଲା ଏଇଠି, ପଣସ ବହୁତ ସାରା ଆସିଥିଲା। ଏତେ ଜଙ୍ଗଲ, ବାପରେ! ଏଠି କିଏ ମାରିକିନା ପକେଇଦେଲେ ବି ମାନେ ଜାଣି ନାଇଁ ପାରବ, ଏମିତି ଜାଗାରେ ସେ ରହୁଛି। ମୁଇଁ ଆଉ ଆଗକେ ଯାଇ ନାଇଁ ପାରିଲି, ମତେ ବହୁତ ହି ଡର ଲାଗଲା। ମାନେ ଘାସ ବି ବହୁତ ହେଇଛି, ଦେଖୁଛ ତ, ବହୁତ ଘାସ ହେଇଛି। ଆଉ ସେ ଭିତରେ ବି ଯାଇ ହୁଏ ନାହିଁ। ସେ ଭିତରେ ଆହୁରି କି କି ଗଛ ଅଛି କେଜାଣି, କଦଳୀ ଫଦଳୀ କି ଗଛ ଅଛି ଆହୁରି। ବହୁତ ଝୁଣ୍ଡି, ପୁରା ଜଙ୍ଗଲ ହେଇଯାଇଛି ପୁରା। ଆଉ ବର୍ଷା ଦେଲା ନା, ସେଇଥିଲାଗି ସବୁ ଚାରିଆଡ଼େ ପୁରା ଘାସ ପୁରା ହେଇଯାଇଛି ପୁରା। ଦେଖିପାରୁଥିବ କେତେ ସୁନ୍ଦର ଜାଗାରେ ସେ ରହୁଛି, ବହୁତ ହି ମସ୍ତ ଜାଗାଟା। ଏବେ ଆହୁରି ଗଛ ଲଗା ହେଇଛି। ଏଇଟା ଆମ୍ବ ଗଛ ବୋଧେ। ଏଠି ବସବାର ଲାଗି ବି ଜାଗା ଅଛି, ଦେଖ, ବହୁତ ହି ସୁନ୍ଦର ଜାଗା। ଏଇଟା ଆମ୍ବ ଗଛ ଲଗେଇଛନ୍ ନୂଆ। ଆଉ ଏଇଟା ସାୟଦ ଲିଚୁ ଗଛ ବୋଧେ, ଲିଚୁ ଗଛ ବୋଧେ ମତେ ଲାଗୁଛି, ସେଇଭଳିଆ ଲାଗୁଛି। ସେଇଟା ଲେମ୍ବୁ ଗଛ ଲଗା ହେଇଛି ଏଇଟା। ଆଉ ବହୁତ ହି ସୁନ୍ଦର ଜାଗା, ବହୁତ ହି, ବହୁତ ସୁନ୍ଦର। ଏଇଟା ଦେଖୁଛ ତ, ଏ ବିଲ୍ଡିଂରେ କେହି ରହିବାର ନାହିଁ, ପୁରା ସୁନସାନ ପୁରା ଏରିଆଟା ତାର, ପୁରା ସୁନସାନ। ରାତିରେ ଯିଏ ଆସବା ତତେ ହାର୍ଟ ଆଟାକ୍ ଆସିଯିବା। ଏଇଟା ଦେଖିପାରୁଛ ତ ଲିଚୁ, ଏ ଲିଚୁ ଗଛ କେବେ ବଡ଼ ହେବା ଆଉ ମୋର୍ ସାଙ୍ଗ କେବେ ଖାଇବା? ଏଇଟା ତାର ବି ଘର ନୁହେଁ କି ତାର ବି ଜାଗା ନୁହେଁ। ଏଠି ସିଏ ମାନେ ଭଡ଼ାରେ ଅଛନ୍ ସେମାନେ ସେଇ ଘରେ। ଆଉ ସେ କାର ବି ତାର ନୁହେଁ, ଏଇଟା ଭାବ ନାଇଁ ତାର ବୋଲି। ଏଇଟା ହଉଛି ଏଇ ଘର ମାଲିକର କାର ବୋଧେ, ସାୟଦ, ମତେ ବି ଲାଗେ, ମୁଇଁ ବି ଜାଣି ନାଇଁ। ତ ବହୁତ ସାରା ଗଛ ଲଗା ହେଇଛି ଏଠି। ଏଇ ଘର ମାଲିକ ଯିଏ, ସେ ବହୁତ ସାରା ଗଛ ଲଗେଇଛନ୍, ବହୁତ ସାରା ଗଛ ଲଗେଇଛନ୍। ଏଟା ଗୋଟେ ଆମ୍ ଗଛ, ଏଠି ବି ବହୁତ ବଡ଼ ବଡ଼ ଆମ୍ ହୁଏ, ମୁଇଁ ଦେଖିଛେ ଆଗରୁ ବି, ଜାଗାଟା ଦେଖିଛେ। ଏଟା ପିଜୁଳି ଗଛଟା ସେଟା। ତମେ କିଟା କୁହ ପିଜୁଳିକେ? କିଟା କୁହ? ପେଡ଼ା, ମୟା, କିଟା କୁହ? କମେଣ୍ଟ କରବ ହେଲା। ଏଟା ଗୋଟେ ପିଜୁଳି ଗଛ, ବହୁତ ସାରା ଦେଖୁଛ ତ କେତେ ସାରା ଗଛ, ଏତେ ସାରା ଗଛ। ଏଟା ଘର ତାଙ୍କର, ମାନେ ଦେଖିପାରୁଥିବ। ତ ଆପଣମାନେ ତ ଦେଖିଲେ କେତେ ସୁନ୍ଦର ଜାଗା। ଆହୁରି ବି ବହୁତ ସୁନ୍ଦର ସୁନ୍ଦର ଗଛ ଅଛି ସିଆଡ଼େ, ଯେନ୍ଟା କି ମୁଇଁ ଆପଣମାନକେ ଦେଖେଇ ପାରିଲି ନାଇଁ। ଆଉ ଥରେ ବ୍ଲଗ୍ ଯଦି କରବି ନେକ୍ସଟ ଟାଇମ୍, ତ ନିହାତି ଭାବରେ ଆପଣମାନଙ୍କୁ ଦେଖେଇବାର ଲାଗି ମୁଇଁ ଚେଷ୍ଟା କରବି। ଆଉ ଏତେ ଗଛ ଅଛି ନା, ମତେ ବହୁତ ଡର ଲାଗୁଛି ଯିବାର ଲାଗି ସିଆଡ଼େ। ମୋର୍ ସାଙ୍ଗ ବି କହିଲା, ଏବେ ଯାଇକିନା ତୁଇ କରିକିନା ଆସ୍, ମୋର୍ ଯିବାକୁ ବହୁତ ଲେଟ୍ ହେବା। ତ ମଶା ଫସା ବି ଅଛନ୍ ବହୁତ, ଚାବି ଚୁବା ଦେବେ ବୁଆ। ତ ମୁଇଁ ସିଆଡ଼େ ଆଉ ଭିତରକେ ଯାଇ ନାଇଁ ପାରିଲି। ବହୁତ ଘାସ ବି ହେଇଯାଇଛି। କେବେ ଯଦି ସେମିତି ଭୋଜି ଫୁଜି ଆମେ କଲୁ, ତ ଆଉ ଥରେ ନେକ୍ସଟ ଟାଇମ୍ ଆପଣମାନଙ୍କୁ ପୁରା ଏରିଆ ଦେଖେଇବି, ବହୁତ ହି ସୁନ୍ଦର ଜାଗାଟା। ତ ଦେଖା ହେମା ଗୋଟେ ନେକ୍ସଟ ଭିଡ଼ିଓରେ। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ ଲାଗିଥିବ, ଆପଣମାନେ ନିହାତି ଭାବରେ ଗୋଟେ ଲାଇକ୍ କରିବେ, କମେଣ୍ଟ ଦେବେ, ଆଉ ମୋର୍ ଚ୍ୟାନେଲ୍ ଅଲରାଉଣ୍ଡର ଅଞ୍ଜଳି ଚ୍ୟାନେଲ୍ଟିକୁ ସବସ୍କ୍ରାଇବ୍ ନିହାତି କରିଦେବେ। ତ ରହୁଛି, ନମସ୍କାର, ଜୟ ଜଗନ୍ନାଥ।